ନମସ୍କାର ସବୁ ଦର୍ଶକ ଶ୍ରୋତା ବନ୍ଧୁମାନକେ, ସମସ୍ତଙ୍କୁ ଶୁଭ ସକାଳ। ଆମେ ଆଜି ଏଇଟା ମା ବେଞ୍ଜରନ୍ ଦଣ୍ଡ ନୃତ୍ୟ ସମସ୍ତେ କଳାକାର ମାନେ ଅଛୁ। ଆମର ସନି ଭାଇ ଅଛନ୍, ତାପରେ ଆମର ବିକ୍ରମ ଦା ଅଛନ୍। ଫେର୍ ମୁଇଁ ଏସ୍ କୁମାର ଅଛେଁ, ମାଷ୍ଟର ଅଛନ୍, ଆମର ମୋର୍ ଗୁଡ୍ଡୁ କନିଷ୍ଠ ଭାଇ ଫେର୍ ଅଛେ। ତ ଆଜି ଆମେ ଗଲା ରାତି ଆମର ଏଇଟା ଧାନଗଡ଼ ତୁସରା ପାଖେ ଆସିଥିନୁ, ଆମର ଲଖାରପଦର ଗାଁକେ। ଆଉ ବହୁତ ସଂଖ୍ୟାରେ ଲୋକମାନେ ଆସିଥିଲେ ଦେଖବାର୍ ଲାଗି, ବହୁତ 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 ବଢ଼ିଆ ଲାଗଲା। ବୋଇଲେ ଗାଁଟା ଗୁଟେ ଶାସ୍ତ୍ର ମତର ଗାଁ ଏ, ପୁରା ଭଲ୍ ଲାଗଲା। ବୋଇଲେ ସବୁ ଶାସ୍ତ୍ର କଥା ଶୁଣୁଥିଲେ, କଳାକାରକେ ରେସପେକ୍ଟ ଦଉଥିଲେ, ଆଉ ବହୁତ ସୁନ୍ଦର ଲାଗଲା। ଆମର ଶ୍ୟାମ ଦା ଦୁଇ ପଦ ବକ୍ତବ୍ୟ କହିବେ। ଦର୍ଶକ ବନ୍ଧୁ, ସମସ୍ତଙ୍କୁ ମୋର ନମସ୍କାର। ମୁଇଁ ୟେଶ କୁମାର କହୁଛେଁ। ତ ଆଜି ତ ରମା ଭାଇ ଯେନ୍ଟା କହେଲା, ତ ପ୍ରୋଗ୍ରାମ ସମସ୍ତକେ ଭଲ୍ ପାଇଛନ୍ ସମସ୍ତେ। ଆର୍ ମୋକେ ଫେର୍ ଧରି ନେଇଥିଲା ଆଜ୍ଞା, ମୋକେ 15 ମିନିଟ୍ ଗ୍ୟାପ୍ କରିଦେଇଥିଲା, ମୁଇଁ ଭୁସ୍କି ଭୁସ୍କା କରି କରି। ଫେର୍ ଆମର୍ ଉତ୍କଣ୍ଠ ଭାଇ ଫେର୍ ଦୁଇ ପଦ କଥା କହେବେ, ସେମାନେ ଶୁନାବେ ଆମର୍ କୁଷ୍ଠ ବାବୁ। ନମସ୍କାର ଦର୍ଶକ ବନ୍ଧୁ, ଯେତେ ଆମର୍ ଚ୍ୟାନେଲ୍କେ ସପୋର୍ଟ କରୁଛନ୍, ଆମର୍ ଦଳକେ ସପୋର୍ଟ କରୁଛନ୍, ସମସ୍ତଙ୍କୁ ଜୁହାର। ଆରୁ ମୁଇଁ କାଣା କହେମି ଆଜ୍ଞା, ଆଜି ତ ତୁସରା ଏରିଆ ପ୍ରୋଗ୍ରାମ କନୁ। ଆରୁ ଆଜି କେନ୍ ଏରିଆ ଯିମୁ, ଆମର୍ ରମାକାନ୍ତ ଭାଇ କହେବେ ଆର୍ କେଁ। ତ କହେବାର ଆଗରୁ ମୁଇଁ ଗୁଟେ ଭଜନ ଗୁଟେ ଆପଣ ମାନକେ ଶୁନାବି। ଗାଧି ଗାଧି କରି ସକାଳୁ। ଏଇଟା ପୁରା ଆମେ ବନ୍ଧରେ ଗାଧନୁ ଆଉ ସମସ୍ତେ ବସିଛୁଁ ଏଇଠି। ବସିଛୁଁ। ତାପରେ ଯିମା। ଆଉ ସେ ଗାନ ନା ଆପଣ ମାନକେ ମୁଇଁ ଜଣାମି। ହଁ, ହଁ। ହେ ମତେ କରିଦେ, ହେ ମତେ କରିଦେ କଳା ତୁଳସୀ ମୋହନ ବଂଶୀ, ମୋହନ ବଂଶୀ। ହେ ମତେ କରିଦେ, ମତେ କରିଦେ କଳା ତୁଳସୀ ମୋହନ ବଂଶୀ, ମୋହନ ବଂଶୀ। ମାଟି ଅଗଣାରେ ଫୁଟି ମହକିବି, ମାଟି ଅଗଣାରେ ଫୁଟି ମହକିବି, କାଲିଆରେ ବାରମାସୀ ଅବନିଶି ମୋହନ ବଂଶୀ, ମୋହନ ବଂଶୀ। ଏ ମତେ କରିଦେ, ମତେ କରିଦେ କଳା ତୁଳସୀ ମୋହନ ବଂଶୀ, ମୋହନ ବଂଶୀ। ଏଇ ଜୀବନ ପରା ପାଣିର ଗାର, ଏଇ ଜୀବନ ପରା ପାଣିର ଗାର, ଆଖି ପିତୁଳାକେ ହବ ଯେ ପର କାଲିଆରେ। ଆରେ ସାତ ଜନମର ତୁ ପରାଣ ସଖା, ସାତ ଜନମର ତୁ ପରାଣ ସଖା, ତୋ ହାତରେ ଅଛି ମୋ ଭାଗ୍ୟ ରେଖା କାଲିଆରେ। ମନ ଅଗଣାରେ ଫୁଟି ମହକିବି, ମନ ଅଗଣାରେ ଫୁଟି ମହକିବି, କାଲିଆରେ ବାରମାସୀ ଦିବାନିଶି ମୋହନ ବଂଶୀ। ଏ ମତେ କରିଦେ, ଏ ମତେ କରିଦେ କଳା ତୁଳସୀ ମୋହନ ବଂଶୀ, ମୋହନ ବଂଶୀ। ନମସ୍କାର ସବୁ ଦର୍ଶକ ଶ୍ରୋତା ବନ୍ଧୁମାନକେ। ଆଉ ବିଶେଷ ବିଶେଷ ଅନୁରୋଧ, ଆଜି ଗଲା ରାତି ତମେ ତୁସରା ଏରିଆରେ ପ୍ରୋଗ୍ରାମ କନ। ଆଉ ଆଜି କେତେ ତାରିଖ? ଆଜି 19 ତାରିଖ। 19 ତାରିଖ। 19 ତାରିଖ ଆମର ମା ବେଞ୍ଜାରନ ଦଣ୍ଡ ନୃତ୍ୟ, ଇହାଦେ ଆମେ ବାହାରିଲୁନ ଆମର ପାଟନାଗଡ଼ ପାଖେ ଚୂଡ଼ାପାଲି ପାଖେ। ଚୂଡ଼ାପାଲି। ତ ସମସ୍ତେ ଆସବେ ଟେଣାପଦର ଗାଁକେ, ପ୍ରୋଗ୍ରାମର ଉପଭୋଗ କରବେ। ଆଉ ଯେନ୍ ମାନେ ବି ଆମର ୟୁଟ୍ୟୁବ୍ ଚ୍ୟାନେଲ୍ ମାନକେ ଦେଖୁଛନ୍ ବୋଇଲେ ସମସ୍ତେ ସବସ୍କ୍ରାଇବ୍ ଗୁଟେ କରିଦେବେ, ଆର କମେଣ୍ଟ ମାଧ୍ୟମରେ ଜଣାବେ ଆମର ପ୍ରୋଗ୍ରାମ ଆପଣ ମାନକେ କେନ୍ତା ଲାଗ୍ସି, ମତାମତ ଦେବେ, ଆଉ ଲାଇକ୍ କରବେ, କମେଣ୍ଟ କରବେ, ସେୟାର କରବେ, ସବସ୍କ୍ରାଇବ୍ କରବେ। ଫିର୍ ଥରେ ଆପଣ ମାନକେ ନମସ୍କାର ଆଉ ଶୁଭ ବିଦାୟ। ଜୟ ଜଗନ୍ନାଥ।